ହ୍ୟାଲୋ ଫ୍ରେଣ୍ଡସ୍, ସୂର୍ଯ୍ୟ ଉଦୟ ସାଙ୍ଗେ ସମସ୍ତଙ୍କେ ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଉ ଦେଖୁନ୍, ସକାଲୁ ସକାଲୁ ଇଟା ସୂର୍ଯ୍ୟ ଉଦୟ ହେଉଥିଲେ ତ କେତେ ବଢ଼ିଆ ଦିଶୁଥିଲା। ଏବେ ମୁଇଁ ଟିକେ କ୍ୟାମେରା ଭିଡ଼ିଓ କରି ପକାଲି ମସ୍ତ। ଆଉ ଦେଖ, ଇଟା ଶିଶିରବିନ୍ଦୁ ଉଷ୍ ପାଏନ୍ ପଡ଼ିଛେ ଟିକେ ଟିକେ, କେତେ ବଢ଼ିଆ ଲଟା ଗୁରା ମସ୍ତ ଦିଶୁଛେ। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ସମସ୍ତେ? ଆଉ ସମସ୍ତେ ଭଲ୍ ଥିବା, ମୁଇଁ ବି ଭଲ୍ ଅଛେଁ। ତ ଫ୍ରେଣ୍ଡ, ଆଜ୍ ଯାଉଛୁଁ ଆମେ ଫୁଟବଲ୍ ମ୍ୟାଚ୍ ଦେଖି। ଆମର୍ ଗାଁରେ ଫୁଟବଲ୍ ମ୍ୟାଚ୍ ହଉଛେ, ଆଉ ସେଥିର୍ ଲାଗି ଆମେ ଫୁଟବଲ୍ ମ୍ୟାଚ୍ ଦେଖି ନି ଯିବାର୍, ଖାଇବାର୍ ଲାଗି ଯାଉଛୁଁ। କାଣା କାଣା ଥିବା ହେଲେ ଖାଇମୁ। ଆମର୍ ଏଇଟା ଆମେ ଫୁଟବଲ୍ ମ୍ୟାଚ୍ କାଣା ଦେଖମୁ କହ, ଯିସୁଁ ଯାହା ଚନା ମୁଢ଼ି, ଝାଲମୁଢ଼ି, ଆର୍ କାଁ କହେସନ୍ କି ପକଡ଼ି, ବରା, ସିଙ୍ଗଡ଼ା ଯାହା ଥିବା ସେଟା ଆମର୍ ଖାଇବାର୍ କାମ। ଯେବେ ବି ଆମର୍ ଗାଁରେ ଫୁଟବଲ୍ ମ୍ୟାଚ୍ ହେବା କି ନି, ବେଲେ ଆମେ ଯିସୁଁ, ଫୁଟବଲ୍ ନି ଦେଖି ଯିସୁଁ, ଖାଇସୁଁ, ଖାଇବାର୍ ବାହାନାଥି ଯିସୁଁ। ଆଉ ହଁ, ଟିକେ ଟିକେ ଦେଖମୁ କହ, କିଏ ଜିତଲା, କିଏ ହାରଲା, ହେଟା ଟିକେ ଦେଖମୁ। ବାକି ଆମର୍ ମେନ୍ ଉଦ୍ଦେଶ୍ୟ ହଉଛେ ଖାଇବାର୍ଟା, ପଇସା ଦଉଛୁଁ। ଆଉ ଆପଣ ଭିଡ଼ିଓ କଣ୍ଟିନ୍ୟୁ କରିଥାଉନ୍, ମୁଇଁ ଆପଣ ଆମର୍ ଗାଁର କାଁ କହେସନ୍ କି ସେଟା ଫୁଟବଲ୍ ମ୍ୟାଚ୍ ଦେଖାବି। ତ ଦେଖୁନ୍, ପୁରା କେତେ ବଢ଼ିଆ ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ଚାଷ୍ କରସନ୍, ଚାଷ୍ କରିଛନ୍। ଆମର୍ ଗାଁର ବନ୍ଧ ଟିକେ ଦେଖୁଛେ ଆପଣମାନକେ। ତ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଗାଁର ବନ୍ଧ ଇଟା ହେ। ନେ ସିଢ଼ି ଅଛି, ନେ ଲେଡ଼ିଜ୍ ମାନେ ଗାଧସନ୍ ଆଉ ସିଆଡ଼େ ଜେଣ୍ଟସ୍ ମାନେ ଗାଧସନ୍। ତ ଆଜ୍ ଲାଷ୍ଟ ହେ ଫୁଟବଲ୍ ମ୍ୟାଚ୍, 5 ଦିନ ହେଲା, ଆଜ୍ ଲାଷ୍ଟ ହେ। ଆଉ କାଁ କହେସନ୍ କି ବେଶୀ ଇଏ ବାଲା ନି କରି କହ, କୁକୁରା ମ୍ୟାଚ୍ ହେ, କୁକୁରା ମ୍ୟାଚ୍। କାଁ ଆମର୍ ବେଶୀ ଏନ୍ତା। ତ ଫ୍ରେଣ୍ଡସ୍, ଇନେ ଦେଖୁନ୍, ଆମେ ଲେଟ୍ରେ ଦେଖି କାଏଁ ଆସ୍ଲୁ କହ, ଇଟା ଲାଷ୍ଟ ଦିନ ଥିଲା। ଆଉ ଇଟା ମାନେ ଆଉ ଗୁଟେ ଟିମ୍ ଖେଲବାର୍ ଥିଲା କି କେତେ ଜଣ କିଏ ଜାନେ, ଲାଷ୍ଟ ଥିଲା ଇଟା। ଆଉ ଆମେ ଲେଟ୍ରେ ପହଞ୍ଚଲୁ ବୋଲେ ବେଶୀ ଭିଡ଼ିଓ ମୁଇଁ କରି ନି ପାରି ଫୁଟବଲ୍ ମ୍ୟାଚ୍ର। ଆଉ ତାପରେ ଇନେ ଦେଖୁନ୍, କାଁ କାଁ ପ୍ରାଇଜ୍ ଗୁରା ରଖା ହେଇଛେ, ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼। ଆଉ କାଁ କହେସନ୍ କି ଇଟା ଦେଖୁନ୍, ମାନେ ପୁରା ବେଲୁଡ଼ା ଟାଇମ୍ ହେ କହ, ସନ୍ଧ୍ୟାର ଟାଇମ୍ ହେ ବୋଲେ ପୁରା ଟିକେ ବାଦଲଟା ମସ୍ତ ଟିକେ ଟିକେ ଲାଲିଆ ଲାଲିଆ ଟାଇପ୍ର ଦିଶୁଛେ। ଆଉ ଇଟା କାଁ କହେସନ୍ କି, ଇଟା ପ୍ରୀତି କାଣ୍ଡୁଲା ନାଏ ପଡ଼ି କାଞ୍ଜେ ଆସି ଦେଖିଲେ ବୋଲେ ହାଏ କର କହୁଛେ ବୋଲେ ହାଏ କରୁଛେ। ଆଉ ଇଟା ଦେଖୁନ୍ ଗାଡ଼ି ଥି ଆମର୍। ତ ଫ୍ରେଣ୍ଡ, ଦେଖୁନ୍, ଇନେ ଆମର୍ MLA ଶ୍ରୀଯୁକ୍ତ ଜଗତ ସିଂ ଇନେ ଆସୁଛନ୍, ତ ଇନେ ୱେଲକମ୍ କରି କାଞ୍ଜି ଲୋକ୍ ଗୁରା ଇନେ ଠିଆ ହେଇଛନ୍। ଆଉ ୱେଟ୍ କରିଛନ୍ କହ ଇନେ। ଆଉ ଦେଖୁନ୍, ହ୍ୱାଇଟ୍ ନି ପିନ୍ଧିଛନ୍ କେଁ ସେଟା। ହଁ, ଆଉ ଇନେ ଦେଶୀ ଷ୍ଟାଇଲ୍ ଟିକେ ୱେଲକମ୍ କରୁଛନ୍ ନାଚି ନାଚି କରା। ଆଉ ମୁଇଁ ଯେ ଯୋଗେଶ ଆସ୍ମେ କହୁଛନ୍ ବୋଲି ମୁଇଁ ବୁଝୁଛି କି ଆଉ ସେ କମେଡି ଯୋଗେଶ ସେ ଆସ୍ମେ କହିକରା ମୁଇଁ କେତେ ସୁନ୍ଦର ବଢ଼ିଆ ଭିଡ଼ିଓ ବନାବି ଗା ବୋଲଛେ। ଲେକିନ୍ ସେ ନି ଥାଇ, ମୁଇଁ ଅଲଗା ବୁଝିଥିଲି। ଆଉ ଏଟା ଦେଖୁନ୍, ଦେଶୀ ଷ୍ଟାଇଲ୍ କେନ୍ତା ୱେଲକମ୍ କରୁଛନ୍। ଯାଆନ୍ତୁ। ତାପରେ ଇନେ ଦେଖୁନ୍, ସବୁ ପକଡ଼ି ପୁକଡ଼ା, ଚାଉମିନ୍, ଚନା ଝୋଲ୍ ଯାହା ହେଇଥିଲା ସବୁ ସରି ଯାଇଥିଲା। ଆଉ ଲାଷ୍ଟକେ ଥିଲା ଇନେ ବ୍ରେଡ୍ ଚପ୍। ତ ଆମେ ସେଟାକେ ଘିନିକରା ପଲେଇ ଆଇଲୁ, କାଏଁ ନା ଆମେ ଲେଟ୍ ଥି ଗଲୁ କିନି ବେଲେ ହେଥିଲାଗି ସବୁ ସରି ଯାଇଥିଲା। ଆଉ ଏଇଟା ଆମେ ଘିନଲୁ, ଆଉ ଏଇଟା ଖାଇତେଲ୍ ଖାଇତେଲ୍ ଘରକେ ପଲାନୁ। କାଏଁ କରବ ଯେ, ଭଲ୍ ଲାଗୁଥିଲା କହ। ଏଇଟା ଦୀପା, ଏଇଟା ଖାଇତେଲ୍ ଖାଇତେଲ୍ ଭାଗଲୁ। ତାପରେ ଦେଖୁନ୍ ଫ୍ରେଣ୍ଡସ୍, ଇନେ ଆମର୍ ଝୁନଗା ହେଇଛେ। ଆଉ ଇଟା ଅଲଗା ଦିନେ ଭିଡ଼ିଓ କରିଥିଲି କହ ଯେ, ଇଥିନ ମୁଇଁ ଯୁଡ଼ି ଦଉଛେଁ। ଆଉ ଏଇଟା ଝୁନଗା ଟିକେ ଏତକା ଫଲିଥିଲା ବେଲେ ଟିକେ ତୁଲୁଛୁଁ। ଆଉ ଖୁବ୍ ଫଲିଥିବା ହେଲେ କେତେ ଖାଏବ, ଘରେ ଖାଇ ଖାଇ ଅସ୍କଟ ଲାଗ୍ସି। ଆଉ ଯେନ୍ଟା ହେଲେ ମାନେ ଘରେ ଗୁଟେ ପ୍ରକାର ନ ଜାଣା ଚାଷ୍ କରିଥିବ ବୋଲେ ହେଇଟା ସବୁବେଲେ ଖାଇ ମନ୍ ଲାଗେ। ବେଲେ ଟିକେ ଏତକା ଫଲିଥିଲା କିନି ବେଲେ, ଆମର୍ ଘର୍ ପାଖର୍ ହେଇ ଆମର୍ ଗାଁର ଜଣେ ବଜାର୍ ଯିସନ୍ ବେଲେ ତାଙ୍କେ ଏଟା ନେଇକରା ଦେବାର୍ ଥିଲା ବେଲେ ହେଥିର୍ଲାଗି ମୁଇଁ ତୁଲୁଛେଁ, ନାହେଲେ ବୁଢ଼େ ଯିସି। ନି ତୁଲବ ହେଲେ ବୁଢ଼େ ଯିସି, ହେଥିର୍ଲାଗି ମୁଇଁ ତୁଲୁଛେଁ। ଆଉ ଏନେ ଦେଖୁନ୍ ଯେତ୍କି ତୁଲଲି। ତାପରେ ଇନେ ଦେଖୁନ୍, ଭେଡ଼ି ଗଛ୍ ଗୁଟେ ଗୁଟେ ଜଗେଇଥିନୁ, ଇଟା ଭେଡ଼ି ଫଲିଛେ। ଆଉ ଇନେ ମୁଇଁ ଇଟା ଝୁନଗା ତୁଲି, ଆଉ ବି ତୁଲିଥିଲି କହ, ଆଉ ଗଦେଇଥିଲି। ଆଉ ତାପରେ ତୁଲିକରା ମୁଇଁ ଇନେ ଆନଲି, ଆଉ ହଇ ମାନେ ସେଟା ବଜାରରେ ବିକି ନେବାର୍ ଥିଲା କିନି ବେଲେ ହେଥିର୍ଲାଗି ଇନେ ମୁଇଁ ସେ ଖଜୁର୍ ପାଲଥି ବାନ୍ଧୁଛେଁ, ଆଉ ଇଟା ବାନ୍ଧୁଛେଁ, ଆଉ କାଏଁ କି ଅଧା କେଜି ଲେଖା ଜୁଖିକରା ଇଟା ବାନ୍ଧବି ବେଲେ, ଇଟା ମୁଇଁ ହେଥିର୍ କାମ୍ କରୁଛେଁ। ଏଇଟା ଦେଖ, ଇ ତରାଜୁ ଆନଲି, ଆଉ ଇଟା ବଡ଼ ବଡ଼ଟା ଇଟା ସାଇଜ୍ ସାଇଜ୍ କରିକରା ଝୁନଗାକେ ବାନ୍ଧବି। ଆଉ ତାପରେ ଇଟା ଦେଖୁନ୍, ତରାଜୁଥି ମୁଇଁ ଇଟା ଜୁଖୁଛେଁ, କେଜି ତକଡ଼ି ବଲସନ୍ ଆମର୍ ଥି। ଆଉ ଇଟା ମୁଇଁ ଜୁଖୁଛେଁ, ଆଉ ଅଧା କେଜି ଲେଖା ଅଲଗା ଅଲଗା ଜୁଖୁଛେଁ, ଆଉ ଇଟା ସେ ଖଜୁର୍ ପାଲୁଥି ବାନ୍ଧମୁ। ଆଉ ତାପରେ ସେଟା କାକା ଗୁଟେ ତାପରେ ବିକି ନେବା କହ। ମୋର୍ ମା ବଜାର୍ ସେ ନି ଥାଇ ତାପରେ, ସେଥିର୍ଲାଗି ସେ କାକା ନେବା। ଏଇଟା ମୁଇଁ ଜୁଖୁଛେଁ ଦେଖୁନ୍। ତାପରେ ଏତ୍କି ଝୁନଗା ବାହାରଲା, ଆଉ ବି ଥିଲା ଯେ ମୁଇଁ ବେଶୀ ନି ତୁଲି କହ, ଥିଲାନ। ଆଉ ଆଜ୍ ଏଟା କାଏଁ କି ଭେଡ଼ି ଝୋଲ୍ ବନାବି ବେଲେ, ଏଟା ମୁଇଁ ଭେଡ଼ିକେ କାଟି ଦେଇଛେଁ। ଆଉ ଏନେ ମୋର୍ ମା ସେ ବସା ଛତି ଥିଲା ଯେ ହେଟା ତାପରେ ଏଟା ବୁନୁଥିଲା। ଆଉ ମୁଇଁ ଏଟା ପହେଲା କଢ଼େଇକେ ମରେଇ ଦେଇଛେଁ, ଆଉ ଭେଡ଼ିକେ ଟିକେ ପହେଲା ଫ୍ରାଏ କରିଦଉଛେଁ, ଆଉ ତାପରେ ରାନ୍ଧବି। ତ ଏନେ ଦେଖୁନ୍, ଲାଇଟ୍ ନାଇନ କହ ବେଲେ ମୁଇଁ ଏନେ ବତିକେ ଆନିଛେଁ, ଆଉ ଦେଖୁଛେଁ ଏଟା ଫ୍ରାଏ ହେଇଗଲା ଭେଡ଼ି। ଟିକେ ଟିକେ ତେଲ୍ ଦେଇକି ଏଟା ଫ୍ରାଏ କରିଦେଇଛେଁ, ଆଉ ତାପରେ ଫେର୍ ତେଲ୍ ଦେଇ ଦେଇଛେଁ, ଆଉ ମୁଇଁ ମର୍ଚି ଯୁଡ଼େ ଦେଇ ଦେଇଛେଁ। ଏଥିନ୍ ମସଲାକେ ନର୍ମାଲ୍ ଯେନ୍ତା ରାନ୍ଧସନ୍ ହେନ୍ତା ରାନ୍ଧିଛେଁ, ମୁଇଁ ବେଶୀ ଆଇଟମ୍ ବାଲା ନି ଜାନେ। ଆଉ ଏନେ ଦେଖୁନ୍, ଆମଚୁର୍ ଅଛି, ଆମୁଲ୍ ଦୁଇଟା ତିନିଟା ଆଉ ବିଲାତି ଅଛି। ଆଉ ଏନେ ମୁଇଁ ମସଲାକେ ଦେଇଦେଲି, ମସଲା ଦେଇ ସାରଲା ବାଦ ବିଲାତିକେ ବି ଦେଇଦେଲି, ଆଉ ବିଲାତି ସିଝିଗଲା ଦେଖୁନ୍ ତିନେ। ଆଉ ତାପରେ ଏନେ ଫାଇନାଲି ଆମର୍ ଭେଡ଼ି ସବୁ ଆମୁଲ୍ ଉମାଲ୍ ଦେଇଦେଲି ଆଉ।